ଆମେ ବି ସରକାର କରୁ, ଯେନ୍ଟା ଡକୁମେଣ୍ଟ ଆମର ସେ ଭାଲି। ପଇସାଟା ବଢ଼ିଗଲା। ଆମର ଯେତ୍କି ବି ସପ୍ଲାୟର ଅଛନ୍, ଇହାଦେ ତାଙ୍କର ନିଜର ନିଜର ଗାଡ଼ିକେ ଠିଆ କରିକିରି, ସେଟା ଡରରେ ଲକ୍ଷେ ଲକ୍ଷେ ଟଙ୍କା ଫାଇନ୍ ହଉଛେ, ଡ୍ରାଇଭରକୁ ଫରୱାର୍ଡ କରୁଛନ୍, ଆଉ କେସ୍ କରିଦଉଛନ୍ ଗାଡ଼ି ଉପରେ। ସେଥିଲାଗି ଡରରେ ସମସ୍ତେ ଗାଡ଼ି ମଟର ବନ୍ଦ କରିଦେଇଛନ୍। ସମ୍ବଲପୁର ବିଲ୍ଡିଂ ମେଟେରିଆଲ ସପ୍ଲାଇ ଅଲମୋଷ୍ଟ ବନ୍ଦ ହେଇଯାଇଛି। ତ ଆଜି ଆରଡିସି ଯାଇକି ସାକ୍ଷାତ କଲେ, କାଣା ପ୍ରତିଶ୍ରୁତି ଦେଲେ? ଆମେ ଆରଡିସି ସାର୍‌ଙ୍କୁ ଆମର ନିଜର ସମସ୍ୟାକେ ଅବଗତ କରାଲୁ, ଆଉ ସଫିସିଏଣ୍ଟ ଟାଇମ ଦେଇକରି ଆମକୁ ଶୁନଲେ ଆଉ ବୁଝଲେ, ଆଉ ସେଟା କହିଲେ ଏଟା ଜେନ୍ୟୁନ୍ ସମସ୍ୟା ହେ। ଏଇ ସମସ୍ୟାକେ ନେଇକି ଆମକୁ ଆଗକେ ଆମେ ମିଟିଂ କରମୁ, ବିଭିନ୍ନ ଜିଲ୍ଲାପାଳଙ୍କର ସାଙ୍ଗରେ ଆଉ ଯାର ଆଡମିନିଷ୍ଟ୍ରେସନ ସାଙ୍ଗରେ କଥାବାର୍ତ୍ତା ଲାଗିକରି ଆମେ ଆପଣଙ୍କୁ ଡାକିକରି ଗୋଟେ ଏଟା ସର୍ଟ ଆଉଟ କରମୁ ବୋଲିକି କହିଛନ୍। ତ ସମସ୍ୟା କାଣା ଦେଖା ଦଉଛି ମୁଖ୍ୟତଃ? ଆମର ସମସ୍ୟା ଅଛେ ଆଜ୍ଞା, ଆମେ ଯେନ୍ ବାଲିରେ ଗାଡ଼ି ଚଲଉଛୁଁ, 10 ଚକା 12 ଚକା ଯାଏ, ହାର୍ଡ ଟ୍ରକ୍ ଯେନ୍ଟା ବାଲି ଆଉଛେ ନଦୀରୁ, ସେଠୁ ଆମକୁ ପେପର ନାଇଁ ମିଲବାର୍। ପେପର ନାଇଁ ମିଲବାର୍ ବାଟେ ଛେକୁଛନ୍ ଆମକୁ, ସେଟା ହ୍ୟୁଜ୍ ଆମାଉଣ୍ଟରେ ଫାଇନ୍ କରୁଛନ୍, 3 ଲାଖ 4 ଲାଖ ଟଙ୍କା ଫାଇନ୍ ହଉଛେ। ପେପର ନାଇଁ ମିଲବାର୍, ଗାଡ଼ି ଏନୁ ଯାଉଛୁ, ପଇସା ଦେଇକି ଆମେ ପଠଉଛୁଁ ଘାଟକେ ଲୋଡ କରବାର୍ ଲାଗି, ସେନ ଦେଖିଲା ବେଳକୁ ପେପର ନାଇଁ, 2 ଦିନ 3 ଦିନ ଠିଆ ହଉଛେ, ଡ୍ରାଇଭର ବିରକ୍ତ ହେଇଯାଉଛେ, ସେନ ଗାଡ଼ି ଛାଡ଼ିକିରି ବି ପଲଉଛନ୍ ଡ୍ରାଇଭର ମାନେ। ଲାଷ୍ଟରେ ଯଦି ବାଲିକିରି ଧରିକିରି ଆଉଛୁଁ, ସେଟା ଫେର୍ କେନ୍ ଘାଟରେ ପେପର ମିଲୁଛେ ବେଲେ ଡୁପ୍ଲିକେଟ ବତଉଛନ୍। ବୋଲେ ଏଇ ସବୁ ଜିନିଷ ଆମେ କେନ୍ତା ଜାନମୁ କି ଡୁପ୍ଲିକେଟ ହେ କି ଅରିଜିନାଲ ହେ ବୋଲିକି? ବୋଲେ ସେଟା ଏଇ ସବୁ ସମସ୍ୟା ହେ। ତାପରେ 2 ନମ୍ବର ସମସ୍ୟା ଆମର ଅଛେ ଆଜ୍ଞା, ଯେନ୍ଟା ଆମେ ଦୂରୁନୁ ବାଲୁ ଆନୁଛୁ, ସମ୍ବଲପୁର ଜିଲ୍ଲାରେ ବାଲି କ୍ୱାରି ନାଇନ। ଆମେ ଆମର ନେବର ଡିଷ୍ଟ୍ରିକ୍ଟ ଉପରେ ଡିପେଣ୍ଡେଣ୍ଟ ନାଉ ବାଲି ଆନବାର ଲାଗି। ସେନୁ ଆମେ 100 କିଲୋମିଟର, 80 କିଲୋମିଟର ନୁ ବାଲି ଆନିକିରି ଏନୁ ସମ୍ବଲପୁରର କର୍ପୋରେସନ ଏରିଆ ଭିତରେ ବାହାରେ ପକଉଛୁ। ପକେଇକିରି ସେଟା ଆମେ ସିଫ୍ଟିଂ କରୁଛୁଁ ଟ୍ରାକ୍ଟର ନ 2 କିଲୋମିଟର, 2.5 କିଲୋମିଟର, କେନ୍ ନେରୋ ରାସ୍ତା ଯେନ ବଡ଼ ଗାଡ଼ି ଢୁକି ନାଇଁ ପାରେ। ଟାଉନ ଏରିଆ, ଟାଉନରେ ନୋ ଏଣ୍ଟ୍ରି ରହୁଛେ ଦିନ ଯାକ। ରାତି 10 ନୁ ସକାଲେ 7:30 ବଜେ ତକ ଆମକୁ ଦିଆ ହଉଛେ ଟାଇମ ପକାବାର ଲାଗି। ସେନୁ ଆମେ ଟ୍ରାକ୍ଟର ନୁ ସିଫ୍ଟିଂ ଯେତେବେଲେ କରୁଛୁଁ, ସେ ଟ୍ରାକ୍ଟର କେ ବି ଆମେ ଇହାଦେ ପେପର ମାଗୁଛନ୍ କି ପେପର ଦିଅ। ଯେ ଟ୍ରାକ୍ଟର ତ ଘାଟ ନାଇଁ ଆନବାର, ସେ ରୟାଲ୍ଟି ପେପର ଆନବା କେନୁ ଟ୍ରାକ୍ଟର? ଆମେ ଯେନ୍ ଆନୁଛୁ ସେଟା 12 ଘଣ୍ଟା ପରେ ସରି ଯାଉଛେ। ବୋଲେ ଆମେ ଟ୍ରାକ୍ଟରକୁ କାଣା ପେପର ଦେଇକି ସିଫ୍ଟିଂଟା ମାଲ କରମୁ? ସେଟା ଟ୍ରାକ୍ଟରକୁ ବି ଧରିକିନି ଫରୱାର୍ଡ କରୁଛନ୍, କେସ୍ କରୁଛନ୍ ବୋଲିକି ଏଟା ଗୋଟେ ବଡ଼ ସମସ୍ୟା ଆମର ଉପରେ ଅଛି। ସବୁ ଟ୍ରାକ୍ଟର ବାଲେ ଟ୍ରାକ୍ଟର ବନ୍ଦ କରିଦେଲେନ, ଲୋକ ହଇରାଣ ହେଇକିରି ଅଛନ୍ ଆଜ୍ଞା। ସେଥିର୍ ଲାଗି ଆମେ ଆପଣଙ୍କର ମାଧ୍ୟମରୁ ସରକାରକେ ଅନୁରୋଧ କରୁଛେ ଯେ ଏଇ ସମସ୍ୟାକେ ଜଲଦି ସର୍ଟ ଆଉଟ କରୁନ୍, ଲୋକ ହଇରାଣ ହେଇକିରି ଅଛନ୍। ବାଲି କେନ୍ ଜିଲ୍ଲାରୁ ଆଣୁଛ? ଆମେ ଆଜ୍ଞା ଦେଖୁନ୍, ବାଲି ମୁଖ୍ୟତଃ ବରଗଡ଼, ଝାରସୁଗୁଡ଼ା, ସୁନ୍ଦରଗଡ଼, ସୋନପୁର ଆଉ ବୌଦ୍ଧ, ଏଇ ପାଞ୍ଚଟା ଜିଲ୍ଲାନୁ ଆମର ବାଲି ଆଏସି। ଆଉ ସେଟା ବି ଯେନ୍ ଅଛେ, ସେଟା ଯେତ୍କି ଲିଜ୍ ଦିଆ ହେଇଛେ ଗଭର୍ଣ୍ଣମେଣ୍ଟକୁ, ତାରନୁ 10 ଗୁଣ ବେଶୀ ରିକ୍ୱାରମେଣ୍ଟ ଅଛେ। ସେ ରିକ୍ୱାରମେଣ୍ଟ ଯଦି ଗଭର୍ଣ୍ଣମେଣ୍ଟ କ୍ୟୁବିକ ମିଟର ନାଇଁ ବଢ଼ାବେ ତାଙ୍କର, ବେଲେ ସେ ରିକ୍ୱାରମେଣ୍ଟ ଫୁଲଫିଲ୍ ହେବା କେନ୍ତି? ଆକ୍ଚୁଆଲି ସମସ୍ୟାଟା କେନ, ସମସ୍ୟାଟା କେନ ବାହାରୁଛେ, ତାର ମାନେ ଏ ପ୍ରୋବ୍ଲେମଟା। 35 ଟଙ୍କା, କିନ୍ତୁ ନାଇଁ, ନାଇଁ, ଅକ୍ସନରେ ନଉଛେ 1500 ଟଙ୍କାରେ। ମୋର୍ ନାମ ମନୋଜ ଅଗ୍ରୱାଲ। ମୁଇଁ ଆମର ସମ୍ବଲପୁର ବିଲ୍ଡିଂ ମେଟେରିଆଲ ସପ୍ଲାଇ ଆସୋସିଏସନର ସେକ୍ରେଟାରୀ, କ୍ୟାସିୟର ହେ। କାଣା ସମସ୍ୟା ହେଇଛେ, କାଣା କଲେ ସମସ୍ୟା ଦୂର ହେବା ବୋଲି ଆପଣ ଚିନ୍ତା କରୁଛନ୍ ଆଉ ସଂଘ ଦାବି କରୁଛନ୍? ସମସ୍ୟା ଆକ୍ଚୁଆଲି ଯେ ଆମର ଯେନ୍ ରୟାଲ୍ଟି ପେପର ନାଇଁ ଦେବାର ଗାଡ଼ି ମାନକୁ ଘାଟରୁ, ସେଥିର୍ଲାଗି ବଡ଼ ସମସ୍ୟା ହେ। ଯେନ୍ଟା ଆନି ନାଇଁ ପାରବାର ବାଲି, ରାସ୍ତାରେ ଟ୍ରେକିଂ ହଉଛେ, ପ୍ଲସ୍ ଯେନ୍ଟା ଡୁପ୍ଲିକେଟ ପେପର ମାନେ ଆଉଛେ, ଯେନ୍ଟା ଯିଏ ଟ୍ରେକିଂ କରି ନାଇଁ ପାରବାର, ବାଟେ ଧରା ପରେ ଜଣା ପଡୁଛେ ଯେନ୍ଟା ଡୁପ୍ଲିକେଟ ଆଉଛେ, ଯେନ୍ଟା ପ୍ରଶାସନ ଧରୁଛେ ତାର ମାନେ। ବୋଇଲେ ସେନ ପ୍ରୋବ୍ଲେମ ଆକ୍ଚୁଆଲି କେନ ହେଇଛେ କି ଯେ ଆମର ଏଥର ବାଲିର ଆକ୍ଚୁଆଲି ରେଟ୍ ହଉଛେ 35 ଟଙ୍କା ଗଭର୍ଣ୍ଣମେଣ୍ଟ ରେଟ୍, ସେମ୍। ଅକ୍ସନରେ ଯାଉଛେ 1500, 1600 ଟଙ୍କା ସେମ୍। 3000। 3000 ତକ୍ ଯାଉଛେ ସେମ୍। ଝାରସୁଗୁଡ଼ା ଯାଉଛେ 3000 ଟଙ୍କା। ଏ 3000 ଯେତେବେଳେ ସେମ୍ ଯାଉଛେ, ସେମାନେ କାଁ କରୁଛନ୍, କ୍ୱାଣ୍ଟିଟି କମ୍ କରିଦଉଛନ୍। ତାଙ୍କର ହାଟର ଯେନ୍ କ୍ୱାଣ୍ଟିଟିଟା, ସେଟା 5000 ସେମ୍ କରୁଛନ୍। 5000 ସେମ୍ କଲା ଭିତରୁ ସେଟା ତାର ମାନେ ପେପର ନାଇଁ ମିଲି ପାରେ। 5000 ସେମ୍ ବେଲେ 5 ଦିନ ସରି ଯାଉଛେ ପେପର, ତାଙ୍କର ପାଖରେ ପେପର ନାଇଁ ରହିବାର। ତାହେଲେ ବାଲି ରେଟ୍ଟା ଗଭର୍ଣ୍ଣମେଣ୍ଟ ଗୋଟେ କନଷ୍ଟାଣ୍ଟ କରତା, ସେ ଘାଟ ମାନଙ୍କର ରେଟ୍ ସେମ୍ ବଢ଼ାତା, 50,000 ସେମ୍, 60,000 ସେମ୍ କରତା, ବେଲେ ସବୁ ଗାଡ଼ିକେ ପେପର ସଫିସିଏଣ୍ଟ ମିଲି ପାରତା। ଯଦି ସମସ୍ୟାର ସମାଧାନ ନା ହୁଏ, ହଁ, ତା ଆଗାମୀ ଦିନରେ ଆସୋସିଏସନ କାଣା ପଦକ୍ଷେପ ନେବ? ଆସୋସିଏସନ ଷ୍ଟ୍ରାଇକ୍ କରବାର ଲାଗି ବାଉଣ୍ଡ ହେବା, ଟ୍ରାନ୍ସପୋର୍ଟିଂ ବନ୍ଦ କରା ପଡା ସବୁ। ଏଇ ହଇରାଣ କରି କାମ। ଅଲରେଡି ତ ବନ୍ଦ ହେଇଯାଇଛି। ଅଲରେଡି ବନ୍ଦ ହେଇଯାଇଛି। ଯେନ୍ଟା 2-4% ଚଲୁଛି, ସେଟା ପୁରା ଟୋଟାଲି ବନ୍ଦ ହେଇଯିବା। ଟୋଟାଲ ବନ୍ଦ ହବ, ଗାଡ଼ି ନାଇଁ ଆସେ। କନଷ୍ଟ୍ରକ୍ସନ କାମ ଉପରେ ବହୁତ ଇଫେକ୍ଟ ହେବା।